ଲକ୍ଷ୍ମୀ ଶାଢ଼ୀଟା ଏନ୍ତା ନର୍ମାଲ ନାଇଁ ମିଲୁଥିଲା। ବୁନକର ଭାଇ ମାନେ ଏଟା କମ ପ୍ରାଇସ ରେ ବୁନିଛନ୍। ଆଉ ମାନେ ସାଧାରଣ ଲୋକଟେ ଏଟା ପିନ୍ଧି ପାରବା। ପିନ୍ଧି ପାରବା। ହଁ। ଇଥିର ଫାଇନାଲ ପ୍ରାଇସ ଟା ଜାନମା ଆମେ ହରି ବାବୁନୁ କେତେ। ତ ଆଏଜ୍ ଆମର ଚ୍ୟାନେଲ ରେ ଜୁଡ଼ିଛନ୍ ହରି ଭାଇ, ଫେର୍ ଘେ ଆମର ଚ୍ୟାନେଲ ରେ ଆଇଛନ୍। ହରି ଭାଇ, ଆପଣଙ୍କୁ ଆମର ଚ୍ୟାନେଲ ରେ ବହୁତ ବହୁତ ସ୍ୱାଗତ। ଆଉ ଆଏଜ୍ କାଣା କାଣା କଲେକ୍ସନ ଦେଖମା? ଆଜି ମାନେ ଟିକେ ଉଚ୍ଚା ରେଟ୍ ରେ ଦେଖମା। ହଁ। ନୂଆ ନୂଆ କଲେକ୍ସନ ଦେଖମା। ଆଉ ସ୍ପେଶାଲ ଆଜ୍ ଦେଖମା ଉତ୍କଳ ଲକ୍ଷ୍ମୀ ଶାଢ଼ୀ। ହଁ। ମଝିରେ ଦେଖମା। ହଁ। ଯେନ୍ଟା କି ଦୁକାନେ 10,000 ନୁ ଆରମ୍ଭ ଅଛି। ହଁ। ଆମେ କମ ପ୍ରାଇସ ରେ ଆଜ୍ ଦେଖମା। ଆଚ୍ଛା, ତ ଆପଣମାନେ ତ ଶୁନଲେ, ତ ଚାଲୁନ୍ ଭିଡିଓ କେ। ଆପଣମାନେ ତ ଜାନିଛନ୍, ହରି ଭାଇଙ୍କର ଆଡ୍ରେସ ଦେବାର ନାଇଁ ପଡ଼େ, ସେ ରହେସନ୍ ସମ୍ବଲପୁର କୁଷ୍ଟାପଡ଼ାରେ। ଆପଣମାନେ ସମ୍ବଲପୁରରୁ ଯଦି ସମଲେଇ ମନ୍ଦିରରୁ ଆସୁଛନ୍, 300-400 ମିଟର ହେବା ତାଙ୍କର ଘରକେ। ଆଉ ତାଙ୍କର ମୋବାଇଲ ନମ୍ବରଟା ବି ତ ମେନସନ୍ କରୁଛୁ ଆମେ। ଆଉ ଦେଖୁନ୍, ଇଟା ଗୁଟେ ଶାଢ଼ୀ ହରି ଭାଇ ଆପଣମାନଙ୍କର ଲାଗି ନେଇକରି ଆସିଛନ୍। ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଆଉ ତାର ଧଡ଼ି ଦେଖୁନ୍ କେନ୍ତା ଅଛେ, ଉପରେ ଏନ୍ତା କେନ୍ତା କାମ ହେଇଛେ ଦେଖୁନ୍ ସପ୍ଟା ଡିଜାଇନ ରେ, ଆଉ ପୁରା ୟୁନିକ୍ ଅଛେ ଶାଢ଼ୀଟା। ଆଉ ପାନ୍ ପତର ପାନ୍ ପତର ଡିଜାଇନ ହେଇଛେ। ଇନୁ ଦେଖୁନ୍ ଛୋଟ ଛୋଟ ଡେଉଲି ଟାଇପ ର କାମ ହେଇଛେ। ଏଇଟା ଗୁଟେ ଦେଖୁନ୍, ଯେନ୍ତା ପୁରା ବଡ଼ ବଡ଼ ଶାଢ଼ୀ ମାନକେ ଥିସି, ସଚିପର ଥିସି, ଇ ଆଞ୍ଚଲ ରେ ଥିସି, ସେନ୍ତା ଟାଇପ ର ଡିଜାଇନ ହେଇଛେ। ପୁରା କମ୍ପ୍ଲିଟ ଶାଢ଼ୀର ଲୁକ୍ସ ଏନ୍ତା ଆସବା। ଆଞ୍ଚଲଟା ବି ଦେଖି ଦଉନ୍, ଆଞ୍ଚଲଟା ବି ଦେଖୁନ୍ କେତେ ସୁନ୍ଦର ଆଞ୍ଚଲଟେ ହେଇଛେ। ଇତାର ରେଟ୍ କେତେ ଆସବା ହରି ଭାଇ? ଏଟା 3800 ଆସବା। ମାତ୍ର 3800 ଟଙ୍କାରେ କେତେ ସୁନ୍ଦର ଶାଢ଼ୀ ଅଛେ ଦେଖୁନ୍ ଆପଣମାନେ। ତ ଆଜିର ଭିଡିଓରେ ଆମେ ଆପଣମାନଙ୍କୁ ଖାଲି ବହୁତ ବଢ଼ିଆ ବଢ଼ିଆ ଶାଢ଼ୀ କଲେକ୍ସନ ଦେଖାମୁ। ଦେଖୁନ୍, କମ୍ପ୍ଲିଟ ଶାଢ଼ୀଟାକେ ଆପଣମାନେ ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଆଉ ଏଥିରେ ଯେନ୍ ୟେଲୋ ହ୍ୱାଇଟ୍ ହ୍ୱାଇଟ୍ ଡିଜାଇନ ହେଇଛେ ନା, ଇ ଡିଜାଇନଟା ମୁଇଁ କହୁଛେ, ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଧଡ଼ି ବି ଦେଖୁନ୍ କେନ୍ତା ଅଛେ, ମଝିରେ ଲାଇନ୍ ଅଛେ ପୁରା। ଦେଖୁନ୍ ଶାଢ଼ୀଟା କେତେ ସୁନ୍ଦର ଲାଗୁଛେ ଶାଢ଼ୀଟା। ଇଟା କେତେ ରେଟ୍ ଆସବା? ଏଟା 4000 ଟଙ୍କାରେ ଆସବା। ମାତ୍ର 4000 ଟଙ୍କାରେ ଆସବା। ଦେଖୁନ୍ ଶାଢ଼ୀ ଆଞ୍ଚଲଟା ବି ଦେଖମା ଆମେ। ଦେଖୁନ୍ ଆଞ୍ଚଲଟା କେତେ ସୁନ୍ଦର ହେଇଛେ, ଆଞ୍ଚଲଟା ଦେଖୁନ୍। ଏଥିରେ ବ୍ଲାଉଜ ପିସ୍ ବି ମିଲିଯିବା। 4000 ଟଙ୍କାରେ ଦେଖୁନ୍ କେତେ ସୁନ୍ଦର ଶାଢ଼ୀ, ଆଉ ବ୍ଲାଉଜ ପିସ୍ ବି ଦେଖୁନ୍ ବର୍ଡର ବାଲା ଅଛେ ଏଥିରେ। ତ ଯିମା ନେକ୍ସଟ ଶାଢ଼ୀ ଆଡ଼କେ। ଏଇଟା ଗୁଟେ ଦେଖୁନ୍ ଶାଢ଼ୀ ହରି ଭାଇ ଆପଣମାନଙ୍କର ଲାଗି ନେଇକରି ଆଇଛନ୍, ବହୁତ ସୁନ୍ଦର ଶାଢ଼ୀଟେ। ସେଇ ଧଡ଼ି ଅଛେ, ଇତାର ଆଗର ଶାଢ଼ୀରେ ଯେନ୍ ଧଡ଼ି ଥିଲା ସେଇ ଧଡ଼ି ଅଛେ ଦେଖୁନ୍। ଆଉ ଇନ ଦେଖୁନ୍ କେନ୍ତା ଡିଜାଇନ ହେଇଛେ, ଉପରେ ହରିଣ ମାନେ ଅଛନ୍। ଧଡ଼ି କିଛି ଏନ୍ତା ମିଲବା ଆପଣମାନକୁ, ପୁରା କମ୍ପ୍ଲିଟ ଶାଢ଼ୀର ଲୁକ୍ସ କିଛି ଏନ୍ତା ଆସବା। ଆଞ୍ଚଲଟା ବି ଦେଖିଦେମା। ଆଞ୍ଚଲଟା ବି ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଇତାର ଆଗର ଶାଢ଼ୀରେ ବି ସେଇ ସେମ୍ ଆଞ୍ଚଲ ଥିଲା। ଇଟା କେତେ ରେଟ୍ ଆସବା? ଏଟା ବି 4000 ଟଙ୍କା ଆସବା। ମାତ୍ର 4000 ଟଙ୍କା ଦେଖୁନ୍। ସେଇ ସେମ୍ ବ୍ଲାଉଜ ବି ଆସିଯିବା। ଏଥିରେ ବ୍ଲାଉଜ ପିସ୍ ବି ମିଲିଯିବା ସେମ୍ ଡିଜାଇନ। ତ ଶାଢ଼ୀ ତ ବହୁତ ଭେରାଇଟି ଅଛେ, ଆପଣମାନେ ଆସିକରି ନେଇ ପାରବେ। ନୂଆଖାଇ ଆଉଛେ, ରାକ୍ଷୀ ଆଉଛେ, ଆଗକେ ଭାଇ ଜିଉନ୍ତିଆ, ପୁଅ ଜିଉନ୍ତିଆ ସବୁ କିଛି ଆଉଛେ, ନେଇ ପାରବେ। ଦେଖୁନ୍, ଇଟା ଗୁଟେ ଶାଢ଼ୀ, ଚଉଡ଼ା ବର୍ଡରରେ ଅଛେ, ସୂତା ଧଡ଼ିରେ ଅଛେ। ଦେଖୁନ୍, red, maroon, black, coffee colour type ରେ ଅଛେ ଶାଢ଼ୀଟା। ପୁରା ଚାର୍ ଚାର୍ ଖୁଣ୍ଟିଆ ଡିଜାଇନ ହେଇଛେ, ଆଉ ଚାର୍ ଚାର୍ ଖୁଣ୍ଟିଆ ଡିଜାଇନ ଭିତରେ ମାଛ ମାଛ ଡିଜାଇନ ହେଇଛେ। ଆଉ ଇତାର ଆଞ୍ଚଲଟା ବି ସେଇ ସେମ୍ ଡିଜାଇନ ହେଇଛେ, କିନ୍ତୁ ଦେଖୁନ୍ କେତେ ସୁନ୍ଦର ଲାଗୁଛେ ଆଞ୍ଚଲଟା ଦେଖୁନ୍। ଏଥିରେ ବି ବ୍ଲାଉଜ ପିସ୍ ଧଡ଼ି ବାଲା ମିଲିଯିବା ଆପଣମାନକୁ। ଇତାର ରେଟଟା କେତେ ଆସବା? ଏଟା 4500 ପଡ଼ବା। ଇ ଶାଢ଼ୀଟା ଆପଣମାନକୁ 4500 ଟଙ୍କା ପଡ଼ବା ୱିଥ୍ ବ୍ଲାଉଜ ପିସ୍। ତ ଇହାଦେ ଆପଣମାନଙ୍କର ଲାଗି ଆସିଗଲା ବହୁତ ବଢ଼ିଆ ୟୁନିକ୍ ଡିଜାଇନଟେ। ଦେଖୁନ୍, ସପ୍ତାପର ଶାଢ଼ୀ କେତେ ସୁନ୍ଦର ଲାଗୁଛେ। ଦେଖୁନ୍ ଶାଢ଼ୀଟା ବହୁତ ହି ବଢ଼ିଆ ଲାଗୁଛେ ଶାଢ଼ୀଟା। ଇଟା ଦେଖୁନ୍, ତାର ଧଡ଼ି ଏନ୍ତା କିଛି ଆସବା, ପୁରା ଶାଢ଼ୀର ଡିଜାଇନଟା ଦେଖୁନ୍, ସପ୍ତା ଡିଜାଇନ ରହିଛେ, ମଝିରେ ୟେଲୋର ସପ୍ତା ଅଛେ। ପୁରା କମ୍ପ୍ଲିଟ ଶାଢ଼ୀଟା ଆପଣମାନକୁ କିଛି ଏନ୍ତା ମିଲବା। ଇତାର ଆଞ୍ଚଲଟା ବି ଦେଖିଦେମା। ଇତାର ଆଞ୍ଚଲଟା ଦେଖୁନ୍, କିଛି ଏନ୍ତା ଟାଇପର ଆସିଯିବା ଆପଣମାନଙ୍କର ଲାଗି। ଇତାର ରେଟ୍ କେତେ ଆସବା? ଏଟା 4600 ଆସବା। ଇ ଶାଢ଼ୀଟା ଆପଣମାନଙ୍କର ଲାଗି 4600 ଟଙ୍କାରେ ମିଲିଯିବା। ବ୍ଲାଉଜ ପିସ୍ ନାଇଁ ନ ନେ? ବ୍ଲାଉଜ ପିସ୍ ନାଇଁ ଆସେ ଏଥିରେ। ନାଇଁ ନ। ଇଟା ସପ୍ତା ଶାଢ଼ୀ ହେ, ହେଥିଲାଗି ଏଥିରେ ବ୍ଲାଉଜ ପିସ୍ ନାଇଁ ନ। ତ ଇଟା ଗୁଟେ ଦେଖୁନ୍, ବିଚିତ୍ରାପୁରୀ ନେଇକରି ଆସିଛନ୍ ଆପଣମାନଙ୍କର ଲାଗି। ଆଉ ସବୁଥର ବିଚିତ୍ରାପୁରୀ ଅଲଗା ଅଲଗାଟା ଦେଖାସୁଁ ଆମେ। ଆଉ ଇଥର ଦେଖୁନ୍, ଆପଣମାନକୁ ଦେଖାଉଛେଁ ମୁଇଁ। ଆରଥର କାଣା ଥିଲା, ଇଥର କାଣା ଥିଲା, ମୁଇଁ ବତେଇ ଦଉଛେଁ। ମାଛ ଧଡ଼ିରେ ଅଛେ, ସେଥି ବି ମାଛ ଧଡ଼ି ଥିଲା। ଆଉ ଇ ଯେନ୍ ହ୍ୱାଇଟ୍ ଯେତ୍କି ଜାଗାରେ ଅଛେ ଦେଖୁଛନ୍, ସେଥିରେ ଅଲଗା କଲର୍ ଥିଲା, ବ୍ଲାକ୍ ଥିଲା, ନାଇଁ କେଁ? ଇନୁ ଯେନ୍ ୟେଲୋ କଲର୍ର ବିଟ୍ ଅଛେ, ଇ ବିଟ୍ ସେଥିରେ ଅଲଗା କଲର୍ର ଥିଲା। ଆଉ ଇତାର ମାନେ କଲର୍ ଚେଞ୍ଜ ହଉଥିସି, କେତେବେଲେ ଇଟା ହ୍ୱାଇଟ୍ ହେସି, କେତେବେଲେ ଇଟା ହ୍ୱାଇଟ୍ ହେସି। କେତେବେଲେ ଇଟା ହ୍ୱାଇଟ୍ ହେସି, କେତେବେଲେ ଇଟା ବ୍ଲାକ୍ ହେସି, ଏନ୍ତା କିଛି ଡିଜାଇନରେ ଥିସି। ତ ଇ ଶାଢ଼ୀ ଯେନ୍ ଆଗର ଭିଡିଓରେ ଦେଖିଥିଲେ କିଛି ଅଲଗା ଡିଜାଇନ ଥିଲା, ଆଉ ଇ ଯେନ୍ ବ୍ଲାକ୍ କଲର ଦେଖୁଛନ୍ ଆପଣମାନେ, ଇଟା ସେଥିରେ ଲାଇଟ୍ କଲର ଥିଲା, ନାଇଁ ହରି ଭାଇ? ଲାଇଟ୍ କଲର ଥିଲା ନାଇଁ? Light colour. ପୁରା କମ୍ପ୍ଲିଟ ବିଚିତ୍ରାପୁରୀ ଶାଢ଼ୀ ଦେଖୁନ୍, କିଛି ଏନ୍ତା ମିଲିଯିବା ଆପଣମାନଙ୍କର ଲାଗି। ଇଟା କେତେ ରେଟ୍ ଆସବା? ଏଟା ବି 5000 ପଡ଼ବା। 5000 ଟଙ୍କା ପଡ଼ବା ଆପଣମାନଙ୍କୁ। ତ ଇହାଦେ ବଢ଼ମା ଆମେ ନେକ୍ସଟ ଶାଢ଼ୀ ଆଡ଼କେ। ମିଲନ ଶାଢ଼ୀ ଗୁଟେ ନେଇକରି ଆସଲେନ ଦେଖୁନ୍, ମିଲନ ସପ୍ତା ଡିଜାଇନ, ବହୁତ ବଢ଼ିଆ କଲରଟେ ହେଇଛେ। କଲର ସାଙ୍ଗେ ମଠା କଲର, ମଠା କଲର ସାଙ୍ଗେ ହ୍ୱାଇଟରେ ମିଲନ କାମ, ତାର ସାଙ୍ଗେ ହେଇଛେ ମେରୁନ୍ କଲରର ଡିଜାଇନ, ଇନୁ ବ୍ଲାକ୍ କଲରରେ ଫୁଲ ଫୁଲ ଅଛେ। ଇନୁ ଦେଖୁନ୍ ପୁରା ଏନ୍ତା କିଛି ଡିଜାଇନ ଅଛେ, ମିଲନ କାମ ହେଇଛେ, ବାନ୍ଧ କାମ ହେଇଛେ, ସପ୍ତା ଶାଢ଼ୀ ହେ ଇଟା। ଆଉ ଇତାର ଧଡ଼ି ବି ଦେଖୁନ୍ ଗୋଲ୍ଡେନ କଲର ଟାଇପରେ ଅଛେ ଆଉ ଚଉଡ଼ା ଅଛେ। ପୁରା କମ୍ପ୍ଲିଟ ଶାଢ଼ୀଟା ଆପଣମାନଙ୍କୁ ଏନ୍ତା ମିଲବା, ଯେନ୍ତା ଦେଖୁଛନ୍ ହେନ୍ତା ହିଁ କଲର ଅଛେ, ପୁରା ଡିଟୋ। ତ ଦେଖୁନ୍ ଆଞ୍ଚଲଟା ଦେଖୁନ୍, ଶଙ୍ଖ ଶଙ୍ଖ ଡିଜାଇନ ହେଇଛେ, ହାତୀ ଡିଜାଇନ ଅଛେ, କଲସ ଡିଜାଇନ ଅଛେ। ଇତାର ରେଟଟା କେତେ ଆସବା? ଏଟା 5200 ପଡ଼ବା। ମାତ୍ର 5200 ଟଙ୍କା ପଡ଼ବା ଆପଣମାନଙ୍କୁ। ଆଉ ଦେଖୁନ୍ କଲସ କଲସ ପୁରା ଡିଜାଇନ ଅଛେ ଏଥିରେ ପୁରା। ତ ଇହାଦେ ଯିମା ଆଉ ଗୁଟେ ଶାଢ଼ୀ ଆଡ଼କେ। ଦେଖୁନ୍ କେତେ ସୁନ୍ଦର ଲାଗୁଛେ ଶାଢ଼ୀ, କଫି କଲର ଉପରେ ଅଛେ ଶାଢ଼ୀଟା। ଆଉ ଦେଖୁନ୍ ଇନୁ କେନ୍ତା ଡିଜାଇନ ହେଇଛେ ଆପଣମାନେ ଦେଖୁନ୍, ପୁତଲି ପୁତଲି ଡିଜାଇନ ହେଇଛେ। ଉପରେ ବି ଦେଖୁନ୍ ଏନ୍ତା ଗୁଟେ ଡିଜାଇନ ଅଛେ, ବହୁତ ବଢ଼ିଆ ଲାଗୁଛେ ଡିଜାଇନଟା। ଆଉ ଉପରେ ମୟୂର ମୟୂର ବି ଅଛନ୍। ଆଉ ଇତାର ଧଡ଼ିଟା ସିଲଭର କଲରରେ ଧଡ଼ି ଅଛେ, ପାଟ ଧଡ଼ି ଅଛେ। ଆଉ ଏଇଟା ଦେଖୁନ୍ ଆଞ୍ଚଲଟା କିଛି ଏନ୍ତା ମିଲବା ଆପଣମାନଙ୍କୁ। ଇ ଶାଢ଼ୀ ରେଟଟା କେତେ ଆସବା? ଏଟା 5500। ଇ ଶାଢ଼ୀଟା ଆପଣମାନଙ୍କୁ 5500 ଟଙ୍କା ପଡ଼ବା। ବ୍ଲାଉଜ ପିସ୍ ସାଙ୍ଗେ ଅଛେ ଏଥିରେ। 5500 ଟଙ୍କାରେ ଆପଣମାନଙ୍କୁ ବ୍ଲାଉଜ ପିସ୍ ବି ମିଲିଯିବା। ତ ଇଟା ଗୁଟେ ଦେଖୁନ୍ ଶାଢ଼ୀ ଆପଣମାନଙ୍କର ଲାଗି ଟ୍ରିପଲ କଲରରେ ଆସିଛେ। ଉପରଟା ଦେଖୁନ୍ ଲାଇଟିଂ କଲରରେ ଅଛେ, ଆଉ ପର୍ପଲ କଲର କହେଲେ ବି ଚଲବା, ମଝିରଟା ରେଡ୍ ଆଉ ତଲରଟା ବ୍ଲୁ, ନାଇଁ କେଁ ହରି ଭାଇ? ଆଉ ଦେଖୁନ୍ ସପ୍ତା ବର୍ଡର ଡବଲ ଲାଇନ୍ ଅଛେ, ଆଉ ପାଟ ଧଡ଼ିରେ ଅଛେ। ଦେଖୁନ୍ ଇନୁ ଯେନ୍ ଅଛେ, ବ୍ଲୁ କଲରରେ ଯେନ୍ କାମ ହେଇଛେ, ଦେଖୁନ୍ ଟେରାକୋଟା ଡିଜାଇନ ଅଛେ, ଫୁଲ ଫୁଲ ଡିଜାଇନ ହେଇଛେ, ଉପରେ କିଛି ହଂସ ହଂସ ଡିଜାଇନ ହେଇଛେ ଦେଖୁନ୍, ଆଉ ଉପରଟା ଫୁଲ ଫୁଲ ଡିଜାଇନ ହେଇଛେ, ପୁରା ଟେରାକୋଟା ଏନ୍ତା କାମ ହେଇଛେ ଯେ ଆପଣମାନଙ୍କୁ ଫୁଲ ଫୁଲ ଲେଖେ ଲାଗ୍ବା। ପୁରା କମ୍ପ୍ଲିଟ ଶାଢ଼ୀଟା ଆପଣମାନଙ୍କୁ କିଛି ଏନ୍ତା ମିଲବା। ଆଉ ଇତାର ଆଞ୍ଚଲଟା ବି ଦେଖିଦେମା। ତ ଇତାର ଆଞ୍ଚଲଟା ଦେଖୁନ୍, କେତେ ସୁନ୍ଦର ଆଞ୍ଚଲ ଲାଗୁଛେ, ଶଙ୍ଖ ଶଙ୍ଖ ଡିଜାଇନ ହେଇଛେ, ମଝିରେ ଏନ୍ତା ଫୁଲ ଡିଜାଇନ ହେଇଛେ, ଆଉ ବ୍ଲୁ କଲର ଯେନ୍ ଅଛେ କିନି, ଇ ଆଞ୍ଚଲର ପୁରା ଚାହିଦା ବଢ଼େଇ ଦଉଛେ ପୁରା, ଫୁଲ ଫୁଲ ଡିଜାଇନ ହେଇଛେ। ଇତାର ରେଟଟା କେତେ ଆସବା ହରି ଭାଇ? ଏଟା 7500 ଟଙ୍କା। ଇ ଶାଢ଼ୀଟା ଆପଣମାନଙ୍କର ଲାଗି 7500 ଟଙ୍କା ପଡ଼ବା। ଆଉ ଗୋଟେ ଦେଖୁନ୍, ସପ୍ତା ଉପରେ ପଲେଇ ଆଇଲା, ଡବଲ ବର୍ଡର ସପ୍ତାରେ ଅଛେ, ଆଉ ପାଟ ଧଡ଼ିରେ ଅଛେ ଶାଢ଼ୀଟା। ଇ ଭିଡିଓରେ ଆମେ କିଛି କମ୍ ଶାଢ଼ୀ ଦେଖାମୁ, କିନ୍ତୁ ବଢ଼ିଆ ବଢ଼ିଆ ଶାଢ଼ୀ ଦେଖାମୁ ଆପଣମାନଙ୍କୁ। ଇଟା ଦେଖୁନ୍, ଟେରାକୋଟା ଡିଜାଇନ କେନ୍ତା ହେଇଛେ, ଆଉ ପୁରା ମଝିରେ ବି ଟେରାକୋଟା ଡିଜାଇନଟେ ଅଛେ। ଦେଖୁନ୍, ପୁରା ସପ୍ତା ଉପରଟା ଦେଖୁନ୍, ଗ୍ରୀନ କଲରରେ କେତେ ସୁନ୍ଦର ଫୁଲ ଗଛ ଟାଇପର କାମ ହେଇଛେ, ଦେଖୁନ୍ ଆପଣମାନେ। ଆଉ ଇତାର ଆଞ୍ଚଲଟା ଦେଖମା। ଇତାର ଆଞ୍ଚଲଟା ବି ବହୁତ ବଢ଼ିଆ ସୁନ୍ଦର ଆଞ୍ଚଲଟେ ହେଇଛେ। ଆଉ ଏଥିରେ ଦେଖୁନ୍, ଗଛ ଟାଇପର ଡିଜାଇନ ହେଇଛେ ଇନୁ, ମୟୂର ମୟୂର ପୁରା ଛୋଟ ଛୋଟ ମୟୂର ଅଛନ୍। ଆଉ ପୁରା ଆଞ୍ଚଲରେ ଦେଖୁନ୍, ପୁରା ବଡ଼ ଗୁଟେ ମୟୂରଟେ ଅଛନ୍। ଇ ଶାଢ଼ୀ ରେଟଟା କେତେ ଆସବା? ଏଟା 7000 ଟଙ୍କା ପଡ଼ବା। ମାତ୍ର 7000 ଟଙ୍କା ପଡ଼ବା ଇ ଶାଢ଼ୀଟା ଆପଣମାନଙ୍କୁ। ଇ ଦୁହି ଶାଢ଼ୀରେ ବ୍ଲାଉଜ ଆସିଯିବା। Blouse piece. ଇ ଦୁହି ଶାଢ଼ୀରେ ବ୍ଲାଉଜ ପିସ୍ ମିଲିଯିବା ଆପଣମାନଙ୍କୁ, ପାଟ ଧଡ଼ି ବାଲା। ଇ ଶାଢ଼ୀ ବି, ଇ ଶାଢ଼ୀ ବି। ଆର ଶାଢ଼ୀରେ ଯେନ୍ ଦେଖିଥିଲେ, ଇ ଶାଢ଼ୀରେ ବି ଆପଣମାନଙ୍କୁ ବ୍ଲାଉଜ ପିସ୍ ମିଲିଯିବା। ବ୍ଲାଉଜ ପିସ୍ ଏଟା ଆସିଯିବା। ଦେଖୁନ୍, ଦୁଇଥିରେ ବ୍ଲାଉଜ ପିସ୍ ମିଲିଯିବା ଆପଣମାନଙ୍କୁ। ଇହାଦେ ଯିମା ଆମେ ଆମର ଯେନ୍ ଫାଇନାଲ ଶାଢ଼ୀ ଅଛେ, ତିନିଟା ଅଛେ, ଦେଖମା ଆଉ ତାର ବିଷୟରେ ଜାନମା। ଆଉ ସେ ଶାଢ଼ୀର ନାଁ ହଉଛେ ଉତ୍କଳ ଲକ୍ଷ୍ମୀ ଶାଢ଼ୀ। ଆଉ ତିନିଟା କଲରରେ ଅଛେ ଆମର ପାଖେ। ଶାଢ଼ୀଟା କେତେ ସୁନ୍ଦର ଲାଗୁଛେ, ୟେଲୋ, ବ୍ଲାକ୍, ଗ୍ରୀନ, ସବୁ କଲର ଅଛେ ଏଥିରେ। ଦେଖୁନ୍, ପୁରା ବକ୍ସ ବକ୍ସ ଟାଇପରେ ଫୁଲ ମାନେ ଅଛେ। ଦେଖୁନ୍, ଦେଖୁନ୍, ସୂତା ଧଡ଼ି ଉପରେ ଅଛେ। ଆଉ ଇ ଶାଢ଼ୀର ପାଟ ଶାଢ଼ୀ ଆଏସି, ବହୁତ ରେଟ୍ ଆଏସି, ତ ଲୋକ୍ ମାନେ ଏଫୋର୍ଡ କରି ନାଇଁ ପାରନ୍। ତ ଏଥିଲାଗି ଇ ଶାଢ଼ୀ ମାନେ ବନଉଛନ୍ ଆମର ବୁନକାର ମାନେ, ତ ଆପଣ ମାନେ ଇଜିଲି ଘିନିକରି ପିନ୍ଧି ପାରବେ ବୋଲିକରି। ତ କିଛି କହେବେ ଭାଇ ଇ ଶାଢ଼ୀ ବିଷୟରେ? ଉତ୍କଳ ଲକ୍ଷ୍ମୀ ଶାଢ଼ୀଟା ମାନେ ଏନ୍ତା ନର୍ମାଲ ନାଇଁ ମିଲୁଥିଲା, ଦୁକାନେ ଖାଲି ମିଲୁଥିଲା, ଯେନ୍ଟା କି 10,000 ଉପରେ ପଡୁଥିଲା। 10,000 ନୁ ଆରମ୍ଭ କରି 14-15 ହଜାରରେ ମାନେ କଟନ ଉପରେ ମିଲୁଥିଲା, ପାଟ ତ ଆହୁରି ରେଟ୍ ହଉଥିଲା। ତ ଆମେ ଏଇଟା କମ୍ ପ୍ରାଇସ୍ କରିକି ଆଣିଛୁ, ବୁନକର ଭାଇ ମାନେ ଏଟା କମ ପ୍ରାଇସ୍ ରେ ବୁନିଛନ୍। ଆଉ ମାନେ ସାଧାରଣ ଲୋକଟେ ଏଟା ପିନ୍ଧି ପାରବା। ପିନ୍ଧି ପାରବା। ହଁ, ଯେନ୍ତା କି ହରି ଭାଇଙ୍କର କହେବାର ଇଟା କି ଇ ଶାଢ଼ୀଟା ବହୁତ ହାଇ ରେଟ୍ ରେ ମିଲୁଥିଲା, ତ ଇଟା ବୁନକାର ମାନେ ତାଙ୍କର ସବୁ ବୁନକାର ମାନେ ବେପାରୀ ମାନେ କଥା ହେଇକିରି ଯେନ୍ତା କରି ଆମର ଗୁଟେ ମିଡିଲ କ୍ଲାସ ଫ୍ୟାମିଲିର ବି ପିନ୍ଧି ପାରବେ ଇ ଶାଢ଼ୀଟାକେ, ମାନେ ଘିନି ପାରବେ, ପିନ୍ଧି ପାରବେ ବୋଲିକରି ଇ ଶାଢ଼ୀଟା ବୁନା ହେଇଛେ। ଆଉ ଦେଖୁନ୍, ହେଇ ଡିଜାଇନ, ସେମ୍ ଡିଜାଇନ ଆସବା, ସୂତା ବି ସେଇଟା ଆସବା ନା ହରି ଭାଇ? ସୂତା ବି ସେଇଟା ଆସବା। ହଁ। ଖାଲି ଇ ମଝିର କାମ ମାନେ ଟିକେ ଟିକେ ଅଲଗା ଲାଗି ରେଟ୍ ମାନେ ଅଧା କମ ବେଶୀ ହଉଛେ। ହଁ। ତ ଇଟା ହିଁ କଥା ହେ। ବାକି ସବୁ ସମାନ ହେ। ହଁ। ଇ ଯେନ୍ ଇ କୁଠି କୁଠିରେ ଡିଜାଇନଟା ଟିକେ ଅଲଗା ଅଲଗା ଥିସି। ଅଲଗା ଅଲଗା ଥିସି। ଦାମକିଆ ଶାଢ଼ୀରେ ଡିଜାଇନ ଟିକେ ଅଲଗା ଥିସି, ଆଉ କମ ଦାମକିଆ ଶାଢ଼ୀରେ ଡିଜାଇନ ଟିକେ ଅଲଗା ଥିସି। ବାକି ସବୁ ସମାନ ହେ। ବାକି ସବୁ ସମାନ ହେ, ନାଇଁ କେଁ? ସୂତାର ଫରକ ନାଇଁ ଆସେ, ନାଇଁ କେଁ? ସୂତାର ଫରକ ନାଇଁ ଆସେ। ବର୍ଡରରେ ଟିକେ ଚେଞ୍ଜ। ଆଚ୍ଛା, ସେଥିରେ ପାଟ ବର୍ଡର ଦେଇଥିବା, ତ ଏଥିରେ ସୂତା ବର୍ଡର ଦେଇଛେ। ଆଉ ଯେନ୍ ସୁପାରୀ, ଗୁଟା ସୁପାରୀକେ କାଟିଦେଲେ କେନ୍ତା ଦିଶି କି ଫାଲ କରିଦେଲେ, ହେନ୍ତା ଟାଇପର ବର୍ଡର ଅଛେ ଏଥିରେ। ଆଉ ଇତାର ଆଞ୍ଚଲଟା ବି ଦେଖିଦେମା। ଇତାର ଆଞ୍ଚଲଟା ବି ଦେଖୁନ୍ କେନ୍ତା ହେଇଛେ। ମଝିରେ ସ୍ୱସ୍ତିକ ଡିଜାଇନ ଅଛେ। ଆଉ ଇନୁ ଦେଖୁନ୍, ଆମର ଘରକେ ଏଣ୍ଟ୍ରି କଲା ବେଲେ ଯେନ୍ତା ଗେଟ୍ ଥିସି, ହେନ୍ତା ଗେଟ୍ ଟାଇପ୍ ଅଛେ ଇନୁ ଦେଖୁନ୍। ଆଉ ଏଥିରେ ବ୍ଲାଉଜ ପିସ୍ ବି ମିଲିଯିବା ଆପଣମାନଙ୍କୁ। ବ୍ଲାଉଜ ପିସ୍ ଅଲଗାନୁ ଏକ୍ସଟ୍ରା ଖୋଜବାର ନାଇଁ ପଡ଼େ। ତ ଇ ଉତ୍କଳ ଲକ୍ଷ୍ମୀ ଶାଢ଼ୀଟା ତ ଦେଖଲେ, ଆମେ ଆଉ ଗୁଟେ ଅଲଗା କଲରର ଉତ୍କଳ ଲକ୍ଷ୍ମୀ ଶାଢ଼ୀ ଦେଖମା ଆଗକେ, ଆପଣମାନଙ୍କୁ ସେଇ ରେଟ୍ରେ ମିଲିଯିବା। ଏଥିରେ କଲର କମ୍ବିନେସନ ଟିକେ ଅଲଗା ଆସବା, କଲର ଅପସନ୍ ଅଛେ ଏଟା। ଦେଖୁନ୍, ପୁରା କମ୍ପ୍ଲିଟ ଶାଢ଼ୀଟା କିଛି ଏନ୍ତା ଆସବା। ଆଞ୍ଚଲ ବି ସେଇ ସମାନ ହେବା ନେ? ସମାନ ହେବା। ଆଞ୍ଚଲ ବି ସମାନ ଆସବା। ଆଉ ଗୁଟେ କଲର ବି ଦେଖିଦେମା। ତ ଇଟା ବି ଗୁଟେ କଲର ଭେରିଏଣ୍ଟ ଦେଖୁନ୍, ଅଲଗା କଲରରେ ଆପଣମାନଙ୍କୁ ତିନିଟା ଅପସନ୍ ମିଲି ଯାଉଛେ। ଆପଣମାନେ ଯେନ୍ କଲର ଚାହେବେ ଚୁଜ୍ କରିକରି ନେଇ ପାରବେ। ଇଥିର ଫାଇନାଲ ପ୍ରାଇସଟା ଜାନମା ଆମେ ହରି ବାବୁନୁ। କେତେ ଆସବା ଇଥିର ଫାଇନାଲ ପ୍ରାଇସଟା? ଇଟାର ଫାଇନାଲ ପ୍ରାଇସ୍ ହଉଛେ ଆମନୁ ମାତ୍ର 6000 ଟଙ୍କାରେ ମିଲବା। ଦେଖୁନ୍, ମାତ୍ର 6000 ଟଙ୍କାରେ ଆପଣମାନେ ଉତ୍କଳ ଲକ୍ଷ୍ମୀ ଶାଢ଼ୀ ପାଇଯିବେ। ଦେଖୁନ୍,